ଆଜି ଆମେ ଡେ 6ରେ ଯେନ୍ଟା ପହଞ୍ଚିଛୁଁ, ଆର୍ ଆଜି ଆମେ ଶିଖ୍ମା ମେମୋରି ମାଷ୍ଟରୀର ଯେନ୍ଟା ଟେକ୍ନିକ୍ ଏ, ଆସୋସିଏସନ୍ ଟେକ୍ନିକ୍ ଆଜି ଆମେ ଶିଖ୍ମା। କେନ୍ସି ବି ଜିନିଷ୍କେ ଯେନ୍ଟା ଆମେ ଭୁଲି ଯାଇଥିସୁଁ, ତାହାକେ କେନ୍ତା କରି ୟାଦ୍ କରିପାରମା, ଆଉ କେନ୍ସି ବି ଜିନିଷ୍କେ କେନ୍ତା କରି ଲଙ୍ଗ୍ ଟାଇମ୍ ତକ୍ ୟାଦ୍ କର୍ମା, ଚାଲୁନ୍ ଆମେ ଶିଖ୍ମା। ମନେକର ଆମକୁ, ମନେକର 10ଟା ନାଁକେ ୟାଦ୍ କରବାର୍ ଅଛେ। ଇ 10ଟା ନାଁକେ ୟାଦ୍ କରବାର୍ ଲାଗି ହେଲେ ଆମକୁ କିଛି ଆସୋସିଏସନ୍ ଟେକ୍ନିକ୍କେ ୟୁଜ୍ କରା ପଡ଼ବା, ଯେନ୍ ଟେକ୍ନିକ୍ ଦ୍ୱାରା ଆମେ 10ଟା ନାଁ ଇଜିଲି ମନେ ରଖିପାରମା। ଏକ୍ଜାମ୍ପଲ୍, ଏନ୍ଥି ମିନିମମ୍ 10ଟା ନାଁ ପହଲା ନୋଟ୍ ଡାଉନ୍ କରୁନ୍। ଏବେକା ଆପଣଙ୍କର ପାଖେ ଯଦି ପେନ୍ ଆଉ ଡାଏରୀ ଅଛେ, ପହଲା ଭିଡ଼ିଓକେ ପଜ୍ କରୁନ୍ ଆଉ 10ଟା ନାଁ ପହଲା ଲେଖୁନ୍। ଏନ୍ 10ଟା ନାଁ ଲେଖି ସାରିଲା ପରେ ତାହାକେ ଆସୋସିଏସନ୍ ଟେକ୍ନିକ୍ରେ ୟୁଜ୍ କରୁନ୍। ଏକ୍ଜାମ୍ପଲ୍, ମନେକର ଜଙ୍ଗଲ, ତାପରେ ମ୍ୟାରେଜ୍, ମ୍ୟାଙ୍ଗୋ, ତାପରେ ସିଜର, ତାପରେ ଗୋଲ୍ଡ କଏନ୍, ତାପରେ ଥଟ୍, ତାପରେ ଡକ୍ଟର, ଡକ୍ଟର ପରେ କେମେଲ୍, କେମେଲ୍ ପରେ ନ୍ୟୁଜ୍ ପେପର, ନ୍ୟୁଜ୍ ପେପର ପରେ ମନମୋହନ ସିଂ, ମନମୋହନ ସିଂ ପରେ ଏରୋପ୍ଲେନ୍, ଏରୋପ୍ଲେନ୍ ପରେ ମଙ୍କି। ଏନ୍ତା କରି 10ରୁ 12ଟା ନାଁ ଆପଣ ପହଲା ଲେଖ୍ଲେ। ଇ ନାଁକେ ଲେଖି ସାରିଲା ପରେ ଇତାକେ ଆମେ ଆସୋସିଏସନ୍ ଟେକ୍ନିକ୍ରେ ୟାଦ୍ କରବାର୍ ଶିଖ୍ମା। ମନେକର ପହଲା ଯେନ୍ଟା ମୁଇଁ କହିଥିଲି ଜଙ୍ଗଲ, ଏନ୍ ତାପରେ ଆମେ କାଁ କର୍ମା ଯେ ଆସୋସିଏସନ୍ ଟେକ୍ନିକ୍ରେ ଆମେ ଜୁଡ଼ମା ନାଁକେ ନା ଆଉ ଫନି ବନାମା ଯେ ମୁଇଁ ଯେତେବେଲେ ଜଙ୍ଗଲରେ ଯାଉଥିଲି, ଜଙ୍ଗଲରେ ଯେତେବେଲେ ଗଲି, ଜଙ୍ଗଲରେ ମ୍ୟାରେଜ୍ ପାର୍ଟି ଥିଲା, ଯେନ୍ଟା 2 ନମ୍ବରରେ ମୁଇଁ ମ୍ୟାରେଜ୍ ଲେଖିଥିଲି। ଆଉ ସେହି ମ୍ୟାରେଜ୍ରେ ଗୁଟେ ଯେତେବେଲେ ମୁଇଁ ପହଞ୍ଚି, ଫୁଟବଲ୍ ସାଇଜ୍ର ଯେନ୍ଟା ମତେ ସେ ଜାଗାରେ ମ୍ୟାଙ୍ଗୋଟେ ଦିଆଗଲା। ଆଉ ସେ ମ୍ୟାଙ୍ଗୋ ଯେନ୍ଟା ଦିଆଗଲା, ମୁଇଁ ତାହାକେ ସିଜରରେ କାଟ୍ଲି। ଆଉ ସିଜରରେ ଯେତେବେଲେ କାଟ୍ଲି, ସେନୁ ଗୋଲ୍ଡ କଏନ୍ ବାହାରଲା। ଆଉ ଗୋଲ୍ଡ କଏନ୍ ଯେତେବେଲେ ବାହାରଲା, ସେ ଗୋଲ୍ଡ କଏନ୍କେ ମୁଇଁ ଥଟ୍ରେ ଯେତେବେଲେ ପୁରାଲି, ତାପରେ ଥଟ୍ରେ ମୁଇଁ ଲଟକି ଗଲା, ଚିଲ୍ଲାଲି ଡକ୍ଟର, ଡକ୍ଟର ବୋଲିକିରି। ଆଉ ଡକ୍ଟର କେମେଲ୍ ଉପରେ ବସିକରି ଆଉଥିଲେ। ଆଉ ସେ ଯେତେବେଲେ ବସିକରି ଆଉଥିଲେ, ଟାଇମ୍ ପାସ୍ ଲାଗି ନ୍ୟୁଜ୍ ପେପର ପଢ଼ୁଥିଲେ। ଆଉ ନ୍ୟୁଜ୍ ପେପର ଫ୍ରଣ୍ଟ ପେଜ୍ରେ ମନମୋହନ ସିଂର ଫଟୋ ଥିଲା। ଆଉ ମନମୋହନ ସିଂ ଆଉ ଯେତେବେଲେ ଫଟୋ ଥିଲା, ସେ ଏରୋପ୍ଲେନ୍ରେ ଯାଉଥିଲେ। ତ ଏରୋପ୍ଲେନ୍ ଯେତେବେଲେ ଯାଉଥିଲେ, ଏରୋପ୍ଲେନ୍ ଭିତରେ ଯେତ୍କି ବି ପ୍ୟାସେଞ୍ଜର ଥିଲେ, ସବୁ ମଙ୍କି ଥିଲେ। ମୁଇଁ କାଁ କଲି, ପହଲା 10ରୁ 12ଟା ନାଁକେ ଯେନ୍ଟା ଲେଖ୍ଲି, ଆର୍ 10ରୁ 12ଟା ନାଁ ଯେତେବେଲେ ଏନ୍ତି ଲେଖ୍ବେ, ତାପରେ ସେ କାଁ କରବେ, ସେ 12ଟା ନାଁକେ ଫନି ହିସାବେ ଗୁଟେ ଷ୍ଟୋରି ବନାବେ ଆଉ ୟାଦ୍ ରଖିପାରବେ ଆଉ ଆଖି ବନ୍ଦ କରି କରି ଇମାଜିନେସନ୍ କରବେ। ଇତାକେ କହେସନ୍ ଆସୋସିଏସନ୍ ଟେକ୍ନିକ୍। ଆଉ ଇ ହିସାବରେ ଆଜି ଟାସ୍କ ଆପଣଙ୍କର ଯେନ୍ଟା, ଆଜି ଚ୍ୟାଲେଞ୍ଜ ଯେନ୍ଟା ଆପଣଙ୍କର, ଆପଣ ଏନ୍ତା 10ଟା ନା କି 12ଟା ନାଁ ନଉନ୍ ଆର୍ ତାହାକେ ଏନ୍ତା ଫନି ଟାଇପ୍ର ଗୁଟେ ଷ୍ଟୋରି ପହଲା ବନଉନ୍। ଆର୍ ଷ୍ଟୋରି ବନେଇ ସାରିଲା ପରେ କମେଣ୍ଟରେ ଜରୁର ବତଉନ୍ ଆପଣଙ୍କୁ କେନ୍ତା ରେଜଲ୍ଟ ଆସ୍ଲା ଯେ। ଆଉ ଇ ଭିଡ଼ିଓ ଯଦି ଆପଣଙ୍କୁ ପସନ୍ଦ ଲାଗଲା, ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସେୟାର କରୁନ୍। Thank you, ନମସ୍କାର।